ଆକାଶବାଣୀ ସମ୍ବଲପୁର, ଆଞ୍ଚଲିକ ଖବର ପଢୁଛନ୍ ସୁପ୍ରୀତି ମିଶ୍ର। ଜୁହାର। ପହେଲା ମୁଖିଆ ଖବର। ନୂଆଦିଲ୍ଲୀନ ଜାତୀୟ ଜଳ ପୁରସ୍କାର 2024 ପ୍ରଦାନ କଲେ ରାଷ୍ଟ୍ରପତି। ଭଲ୍ ପ୍ରଦର୍ଶନ ଲାଗି କଳାହାଣ୍ଡି ସହିତ ଓଡ଼ିଶାର ପାଞ୍ଚଟା ଜିଲ୍ଲା ପୁରସ୍କୃତ। ପ୍ରଧାନମନ୍ତ୍ରୀ ଆଏବା କାଏଲ୍ ପିଏମ୍ କିଷାନ ସମ୍ମାନ ନିଧି ଯୋଜନାର ବାଣ୍ଟବେ 21 ନମ୍ବର କିସ୍ତି। ଦୁଇ ଦିନିଆ ଜିଲ୍ଲାପାଲ ସମ୍ମିଳନୀକେ ଉଦ୍ଘାଟନ କଲେ ମୁଖ୍ୟମନ୍ତ୍ରୀ। ମିଶନ ମୋଡ୍ ଥି କାମ କରବାରକେ ଦେଲେ ପରାମର୍ଶ। ସୁଶୀଲ ମେହେର ହେବେ ଇ ବଛର ବରଗଡ଼ ଧନୁଯାତ୍ରାର କଂସ ମହାରାଜ। ଆଉ ସମ୍ବଲପୁରନ ଡିସେମ୍ବର 2ନୁ ଜାତୀୟ ରୋଡ୍ ସାଇକେଲ ଚାଳନା ପ୍ରତିଯୋଗିତା 2025 ହେବା ମୂଲ। ଏଥର ପୂରା ଖବର। ପାଏନ୍ ମିଲବାର ଆଉ ତାର୍ ସୁରକ୍ଷାକେ ସୁନିଶ୍ଚିତ କରବାର୍ ଲାଗି ସଭେ ମିଶିକିରି କାମ କରବାର୍‌କେ ରାଷ୍ଟ୍ରପତି ଦ୍ରୌପଦୀ ମୁର୍ମୁ ଆହ୍ୱାନ ଦେଇଛନ୍। ନୂଆଦିଲ୍ଲୀର ବିଜ୍ଞାନ ଭବନନ ଜଳ ସଞ୍ଚୟ, ଜଳ ଭାଗିଦାରୀ ଅଭିଯାନ ଅଧୀନ ଥି ହେଇଥିବା 6 ନମ୍ବର ଜାତୀୟ ଜଳ ପୁରସ୍କାର 2024 ପ୍ରଦାନ କରିକି ରାଷ୍ଟ୍ରପତି ଶ୍ରୀମତୀ ମୁର୍ମୁ କହିଛନ୍, ଏଛନିର୍ ସମିଆ ଥି ଜଲବାୟୁ ପରିବର୍ତ୍ତନ ଜଳଚକ୍ରକେ ପ୍ରଭାବିତ କରୁଛେ। ଦେଶ ଲାଗି ପାଏନ୍‌ର ସୁପରିଚାଳନା ଜରୁରୀ ଆଏ। ଗଲା ବଛର ମୂଲ ହେଇଥିବା ଜଳ ସଂରକ୍ଷଣ ଜନଭାଗିଦାରୀ କାର୍ଯ୍ୟକ୍ରମ ଅଧୀନ ଥି 3.5 ନିୟୁତନୁ ଅଧିକା ଭୂତଳ ଜଳସ୍ତର ବଢ଼ାବାର ଲକ୍ଷ୍ୟ ଥି ଢାଞ୍ଚା ତିଆର କରାଯାଇଛେ ବୋଲି ରାଷ୍ଟ୍ରପତି କହିଛନ୍। जल का सक्षम उपयोग एक वैश्विक अनिवार्यता है। हमारे देश के लिए जल का सक्षम उपयोग और भी अधिक आवश्यक है, क्योंकि हमारे देश की जनसंख्या की दृष्टि से हमारे जल संसाधन बहुत सीमित है। प्रति व्यक्ति जल की उपलब्धता भी एक बड़ी चुनौती में झेल रहे हैं। जलवायु परिवर्तन से वाटर साइकिल प्रभावित हो रहा है। ऐसे स्थिति में सरकार और जनता को मिलकर वाटर अवेलेबिलिटी और वाटर सिक्योरिटी के लिए निरंतर प्रयासरत रहना चाहिए। धरती पर उपलब्ध कुल जलराशि में से फ्रेश वाटर यानी मीठा पानी केवल 2.5% है। उसमें भी केवल 1% ही मानव समुदाय को उपलब्ध हो पाता है। ଇ ଅଭିଯାନ ଥି ଶ୍ରେଷ୍ଠ ରାଜ୍ୟ, ଜିଲ୍ଲା, ଗ୍ରାମ ପଞ୍ଚାୟତ, ସହରାଞ୍ଚଳ ସ୍ୱାୟତ୍ତ ସଂସ୍ଥା, ଅନୁଷ୍ଠାନ, ବିଦ୍ୟାଳୟ, ବ୍ୟକ୍ତିବିଶେଷଙ୍କର ସହିତ 10ଟା ବର୍ଗ ଥି 46 ବିଜେତାଙ୍କୁ ପୁରସ୍କାର ଦିଆଯାଇଛେ। ଶ୍ରେଷ୍ଠ ରାଜ୍ୟ ବର୍ଗ ଥି ମହାରାଷ୍ଟ୍ର ପହେଲା ଠାନ ପାଇଛେ। ଭଲ୍ ପ୍ରଦର୍ଶନକାରୀ ଜିଲ୍ଲା ଭାବେ ଓଡ଼ିଶାର କଳାହାଣ୍ଡି, ରାୟଗଡ଼ା, କଟକ, ମୟୂରଭଞ୍ଜ ଆଉ ଗଞ୍ଜାମକେ ପୁରସ୍କୃତ କରାଯାଇଛେ। ଭିନ୍ ଭିନ୍ ପ୍ରକଳ୍ପକେ ସଫଳତାର ସହିତ କାର୍ଯ୍ୟକାରୀ କରିଥିବାନୁ ଇସବୁ ଜିଲ୍ଲାକେ 25 ଲାଖ ଟଙ୍କା ଲେଖା ପୁରସ୍କାର ରାଶି ଦିଆଯାଇଛେ। କାର୍ଯ୍ୟକ୍ରମ ଥି ଜଲସମ୍ପଦ ମନ୍ତ୍ରୀ ସି ଆର୍ ପାଟିଲଙ୍କର ସହିତ ଅଲଗାମାନେ ଉପସ୍ଥିତ ଥିଲେ। ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି ଆଏବା କାଏଲ୍ ତାମିଲନାଡୁର କୋଏମ୍ବାଟୁରନୁ ପିଏମ୍ କିଷାନ ସମ୍ମାନ ନିଧି ଯୋଜନାର 21 ନମ୍ବର କିସ୍ତିର ସାହାଜ ଟଙ୍କା ବାଣ୍ଟବେ। ଦେଶର 9 କୋଟିନୁ ଅଧିକା ଚାଷୀଙ୍କର ବ୍ୟାଙ୍କ ଖାତାକେ 18,000 କୋଟିନୁ ଅଧିକା ଟଙ୍କା ହସ୍ତାନ୍ତର କରବେ। ଯୋଜନା ଥି ଚାଷୀ ପରିବାରମାନକୁ ବଛରକ 6,000 ଟଙ୍କା ଲେଖା ଦିଆଯାଉଛେ ବୋଲି କୃଷି ଆଉ କୃଷକ କଲ୍ୟାଣ ମନ୍ତ୍ରଣାଳୟ ତରଫୁ ସୂଚନା ଦିଆଯାଇଛେ। ଯୋଜନା ଥି ଓଡ଼ିଶାର 35 ଲାଖନୁ ଅଧିକା ଚାଷୀଙ୍କର ବ୍ୟାଙ୍କ ଖାତାକେ ସାହାଜ ଟଙ୍କା ଆସବା। ଜିଲ୍ଲାପାଳମାନେ ସାଧାରଣ ଲୋକଙ୍କର କଥା ଧୈର୍ଯ୍ୟର ସହିତ ଶୁନିକରି ତାର ସମାଧାନ ଲାଗି ଚେଷ୍ଟା କରୁନ୍। ଇଟା ହିଁ ସୁଶାସନର ଆଧାର ବୋଲି ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ କହିଛନ୍। ଭୁବନେଶ୍ୱର ଲୋକସେବା ଭବନନ ଆଏଜ୍ ଜିଲ୍ଲାପାଳ ଆଉ ଆରକ୍ଷୀ ଅଧୀକ୍ଷକ ସମ୍ମିଳନୀକେ ଉଦ୍ଘାଟନ କରିକରି ମୁଖ୍ୟମନ୍ତ୍ରୀ ଶ୍ରୀ ମାଝୀ କହିଛନ୍, ମିଶନ ପାୱାର ଅଧୀନ ଥି 2036 ମସିହା ତକ୍ ରାଜ୍ୟର ଫି ଗାଁକେ ସବୁଦିନିଆ ରାସ୍ତା, ବିଜଲି ଆଉ ପାଏନ୍ ଯୁଗାବାରକେ ଲକ୍ଷ୍ୟ ରଖାଯାଇଛେ। ଧାରିତ ସମୟ ଭିତରେ ଇ ଲକ୍ଷ୍ୟ ହାସଲ କରବାର ଲାଗି ମିଶନ ମୋଡ୍ ଥି କାମ କରବାରକେ ମୁଖ୍ୟମନ୍ତ୍ରୀ ଜିଲ୍ଲାପାଳମାନଙ୍କୁ ପରାମର୍ଶ ଦେଇଛନ୍। ସରକାରୀ ନଥିପତ୍ର, ନୋଟିସ, ବିବରଣୀ ଆଉ ବିଜ୍ଞାପନ ଥି ଓଡ଼ିଆ ଭାଷା ବ୍ୟବହାର କରିକରି ଜନପ୍ରତିନିଧିମାନଙ୍କୁ ସମ୍ମାନ ସହିତ ବ୍ୟବହାର କରବାରକେ ମୁଖ୍ୟମନ୍ତ୍ରୀ ପରାମର୍ଶ ଦେଇଛନ୍। ଆମ ସରକାର କେବଳ ଗୋଟିଏ ବର୍ଷ କିମ୍ବା 2 ବର୍ଷ ପାଇଁ ଏ ଯୋଜନା ପ୍ରସ୍ତୁତ କରୁନାହାନ୍ତି। ଆମର ଲକ୍ଷ୍ୟ ହେଉଛି ଭିଜନ 2036 ସମୃଦ୍ଧ ଓଡ଼ିଶା ତଥା ବିକଶିତ ଓଡ଼ିଶା ଏବଂ 2047 ବିକଶିତ ଭାରତ। ଆଗାମୀ 10 ବର୍ଷ ପରେ ଯେତେବେଳେ ଓଡ଼ିଶା ସ୍ୱତନ୍ତ୍ର ଓଡ଼ିଶା ପ୍ରଦେଶ ଗଠନର ଶତବାର୍ଷିକୀ ପୂରଣ କରିବ, ସେତେବେଳେ ରାଜ୍ୟର ଅର୍ଥନୀତିକୁ ଆମେ ଟାର୍ଗେଟ ବା ଆମ ଭିଜନରେ ତାର ଚାରିଗୁଣ ବୃଦ୍ଧି କରିକରି 500 ବିଲିୟନ ଆମେରିକୀୟ ଡଲାରରେ ପହଞ୍ଚ କରିବା ପାଇଁ। ଇଏ ବହୁତ ବଡ଼ ଗୋଟିଏ ଚ୍ୟାଲେଞ୍ଜ, କିନ୍ତୁ ଅସମ୍ଭବକୁ ସମ୍ଭବ କରିବା ଦାୟିତ୍ୱ ଆମ ସମସ୍ତଙ୍କର। ଏଣୁ 2036 ସୁଦ୍ଧା ଓଡ଼ିଶା ଦେଶର ସର୍ବଶ୍ରେଷ୍ଠ, ଅର୍ଥନୈତିକ ଦୃଷ୍ଟିକୋଣରୁ ସର୍ବଶ୍ରେଷ୍ଠ ପାଞ୍ଚ ଗୋଟି ବିକଶିତ ରାଜ୍ୟ ମଧ୍ୟରେ ସାମିଲ ହେବା ଆମ ସରକାରର ଲକ୍ଷ୍ୟ ଆମେ ରଖିଛନ୍ତି। ସମ୍ମିଳନୀ ଥି ରାଜସ୍ୱ ବିପର୍ଯ୍ୟୟ ପରିଚାଳନା ମନ୍ତ୍ରୀ ସୁରେଶ ପୂଜାରୀ ଯୋଗ ଦେଇକରି ଜନକୈନ୍ଦ୍ରିକ ପ୍ରଶାସନ ବ୍ୟବସ୍ଥା ଉପରେ ଧ୍ୟାନ ଦେବାର୍‌କେ ପରାମର୍ଶ ଦେଇଛନ୍। ଜମି ଅଧିଗ୍ରହଣ ବାବଦ ସମସ୍ୟା ଆଉ ତାର ସମାଧାନ ଦିଗେ ବୈଠକ ଥି ଆଲୋଚନା କରବାର ସହିତ ରାଜସ୍ୱ ପ୍ରଶାସନ ଥି ଦରକାରୀ ସଂସ୍କାର ଆଉ ରାଜସ୍ୱ ରେକର୍ଡର ଆଧୁନିକୀକରଣ କରାଯିବା ବୋଲି ମନ୍ତ୍ରୀ ଶ୍ରୀ ପୂଜାରୀ କହିଛନ୍। ଉପମୁଖ୍ୟମନ୍ତ୍ରୀ ପ୍ରଭାତୀ ପରିଡ଼ା ଭୁବନେଶ୍ୱର ଲୋକସେବା ଭବନ ଆଏଜ୍ ସୁପୋଷିତ ଓଡ଼ିଶା ଡ୍ୟାସବୋର୍ଡ, ପୋଷଣ କଫି ଟେବୁଲ ବହି, ରନ୍ଧା ବହିର ଉନ୍ମୋଚନ କରବାର ସହିତେ ଅଙ୍ଗନବାଡ଼ି କେନ୍ଦ୍ରମାନକେ ନିଆଁ ଲିଭା ବ୍ୟବସ୍ଥାର ଶୁଭାରମ୍ଭ କରିଛନ୍। ଇ ଅବସରରେ ଶ୍ରୀମତୀ ପରିଡ଼ା କହିଛନ୍, ପୋଷଣ ପ୍ରୋତ୍ସାହନ ଆଉ ଲୁକ୍କୁ ସଚେତନ କରବାର ଲାଗି ମହିଳା ଆଉ ଶିଶୁ ବିକାଶ ବିଭାଗ ତରଫୁ ବହୁତଟେ ପଦକ୍ଷେପ ନିଆଯାଉଛେ। ସୁଭଦ୍ରା ଯୋଜନା ନୀତି ଆୟୋଗର ଗୁଟେ ଭଲ୍ ପ୍ରଶାସନ ମଡେଲ ଥି ଜାଗା ପାଇଛେ ବୋଲି ଉପମୁଖ୍ୟମନ୍ତ୍ରୀ କହିଛନ୍। ରାଉରକେଲା ସ୍ମାର୍ଟ ସିଟି ଲିମିଟେଡ୍‌ର 31 ନମ୍ବର ବୋର୍ଡ ବୈଠକ ଗଲାକାଲି ଉନ୍ନୟନ କମିଶନର ଆଉ ଅତିରିକ୍ତ ମୁଖ୍ୟ ଶାସନ ସଚିବ ଅନୁ ଗର୍ଗଙ୍କର ଅଧ୍ୟକ୍ଷତା ଥି ହେଇଯାଇଛେ। ବୈଠକ ଥି ରାଉରକେଲାନ କାର୍ଯ୍ୟକାରୀ ହେଉଥିବା ପ୍ରକଳ୍ପମାନଙ୍କର ଅଗ୍ରଗତି ବାବଦେ ସମୀକ୍ଷା କରାଯାଇଥିଲା। ରାଉରକେଲା ସହରାଞ୍ଚଳକେ ରୂପାନ୍ତରଣ କରିକରି ଲୋକଙ୍କର ଜୀବନଧାରଣ ସ୍ଥିତି ଥି ଉନ୍ନତି ଆନବାର ଉପରେ ଜୋର ଦିଆଯାଇଥିଲା। ଆପଣମାନେ ଖବର ଶୁନୁଛନ୍ ଆକାଶବାଣୀ ସମ୍ବଲପୁର କେନ୍ଦ୍ରନୁ। ବିଶ୍ୱ ପ୍ରସିଦ୍ଧ ବରଗଡ଼ ଧନୁଯାତ୍ରା ଲାଗି କଲାକାର ବାଛବାର ପ୍ରକ୍ରିୟା ଶେଷ ହେଇଛେ। ଇ ବଛର କଂସ ଭୂମିକା ଥି ଅଭିନୟ କରବାର ଲାଗି ଜିଲ୍ଲାର ଭେଡ଼େନ ବ୍ଲକ ଚିଚିଣ୍ଡା ଗାଁର ସୁଶୀଲ ମେହେରକୁ ବଛାଯାଇଛେ ବୋଲି ଅତିରିକ୍ତ ଜିଲ୍ଲାପାଳ ମହେନ୍ଦ୍ର ମହାପାତ୍ର ଘୋଷଣା କରିଛନ୍। ଆମର 11 ଜଣ ବିଭିନ୍ନ ଭୂମିକା ପାଇଁ ଚୟନ ପ୍ରକ୍ରିୟା ହେଇଥିଲା। ସେଥିରେ ମହାରାଜ କଂସ ଭୂମିକା ପାଇଁ ମଧ୍ୟ ଚୟନ ହେଇଥିଲା। ସେମାନଙ୍କ ମଧ୍ୟରୁ ଯେଉଁମାନେ ମନୋନୀତ ହେଇଛନ୍ତି, ଆମେ ତାଙ୍କର ନାଁ ଆଜି ଘୋଷଣା କରୁ। ସୁଶୀଲ ମେହେର ହେଉଛନ୍ତି ଏଥରର କଂସ ଭୂମିକା ପାଇଁ ମନୋନୀତ ହେଇଛନ୍ତି। ଆଉ 10ଟା ବିଭିନ୍ନ ପ୍ରକାର ଆମର ଚରିତ୍ର ଭୂମିକା ପାଇଁ ମଧ୍ୟ ମନୋନୟନ ହେଇଛି। ଆଏବା ମାସର 24 ତାରିଖନୁ ମୂଲ ହେବାର୍କେ ଥିବା ଧନୁଯାତ୍ରା ଲାଗି ସେନାପତି, ମହାମନ୍ତ୍ରୀ, ଚାଣୁର, ମୁଷ୍ଟିକ ସହିତେ ଭିନ୍ ଭିନ୍ ଚରିତ୍ର ଥି ଅଭିନୟ କରବାର୍କେ ଭିଲ୍ କଲାକାର ବଛାଯାଇଛେ। ପୁରୀ ଶ୍ରୀମନ୍ଦିରନ ଆଏବାକାଲିଠାନୁ 3 ଦିନ ତକ୍ ମହାପ୍ରଭୁମାନଙ୍କର ଦେବ ଦୀପାବଳି ନୀତି କରାଯିବା। ଇ 3 ଦିନ ମହାପ୍ରଭୁମାନେ ପିତୃପୁରୁଷଙ୍କର ଉଦ୍ଦେଶ୍ୟ ଥି ଦୀପଦାନ କରବାର ସହିତେ ଶ୍ରାଦ୍ଧ ତର୍ପଣ କରବେ। ଇ ସମୟ ଥି ମହାପ୍ରଭୁମାନେ ଶ୍ରାଦ୍ଧ ଭେଷ ଥି ସଜା ହେବେ। ସମ୍ବଲପୁର ରେଲମଣ୍ଡଳ ତରଫୁ ନିଶାମୁକ୍ତ ଯୁବ ଭାରତ ଅଭିଯାନ ଥି ଗୁଟେ ସଚେତନତା ଶୋଭାଯାତ୍ରା ହେଇଯାଇଛେ। ଶୋଭାଯାତ୍ରା ଥି ମଣ୍ଡଳ ରେଲ ପ୍ରବନ୍ଧକ ସୁଭାଷ ଚନ୍ଦ୍ର ଚୌଧୁରୀ, ଅତିରିକ୍ତ ମଣ୍ଡଳ ରେଲ ପ୍ରବନ୍ଧକ ମଞ୍ଜିତ ସିଂଙ୍କର ସହିତେ ବରିଷ୍ଠ ଅଧିକାରୀମାନେ ଯୋଗ ଦେଇକରି ନିଶା ବ୍ୟବହାରର କୁପରିଣାମ ବାବଦେ ସଚେତନ କରିଥିଲେ। ଲୌହ ମାନବ ସର୍ଦ୍ଦାର ବଲ୍ଲଭ ଭାଇ ପଟେଲଙ୍କର 150ତମ ଜୟନ୍ତୀ ବଛର ପାଲନ ଅବସରେ ବଲାଙ୍ଗୀର ଜିଲ୍ଲା ପାଟନାଗଡ଼ନ ଜିଲ୍ଲା ପ୍ରଶାସନ ତରଫୁ ଏକତା ପଦଯାତ୍ରାର ଆୟୋଜନ କରାଯାଇଥିଲା। କାର୍ଯ୍ୟକ୍ରମ ଥି ବଲାଙ୍ଗୀର ସାଂସଦ ସଙ୍ଗୀତା କୁମାରୀ ସିଂଦେଓ, ରାଜ୍ୟସଭା ସାଂସଦ ନିରଞ୍ଜନ ବିଶି ଯୋଗ ଦେଇକରି ପଦଯାତ୍ରାକେ ଉଦ୍ଘାଟନ କରବାର ସହିତେ ସର୍ଦ୍ଦାର ପଟେଲଙ୍କୁ ସୁରତା କରିଥିଲେ। ଇ ଅବସରେ ଗୁଟେ ତ୍ରିରଙ୍ଗା ଶୋଭାଯାତ୍ରା ଭିଲ୍ ହେଇଥିଲା। ସେନ୍ତା ବୌଦ୍ଧନ ଭିଲ୍ ଆଏଜ୍ ଏକତା ପଦଯାତ୍ରାର ଆୟୋଜନ କରାଯାଇଥିଲା। କାର୍ଯ୍ୟକ୍ରମ ଥି କନ୍ଧମାଳ ସାଂସଦ ସୁକାନ୍ତ ପାଣିଗ୍ରାହୀ, ବୌଦ୍ଧ ବିଧାୟକ ସରୋଜ କୁମାର ପ୍ରଧାନ ଯୋଗ ଦେଇକରି ପଦଯାତ୍ରାର ଉଦ୍ଘାଟନ କରିଛନ୍। ଅତିରିକ୍ତ ଜିଲ୍ଲାପାଳ ଅନିରୁଦ୍ଧ ପ୍ରଧାନଙ୍କର ସହିତେ ଜିଲ୍ଲାସ୍ତରୀୟ ଅଧିକାରୀ ଆଉ ବରିଷ୍ଠ ପୁଲିସ ଅଧିକାରୀମାନେ ଭିଲ୍ ଯୋଗ ଦେଇଥିଲେ। ପଦଯାତ୍ରା ବୌଦ୍ଧ ଜଗନ୍ନାଥ ମନ୍ଦିରନୁ ବାହାରିକରି ମହାନଦୀ ବ୍ରିଜ୍ ଛକ୍ ତକ୍ ଯାଇଥିଲା। ସମ୍ବଲପୁରନ ଆଏବା ମାସର 2 ତାରିଖ 30 ନମ୍ବର ଜାତୀୟ ରୋଡ୍ ସାଇକଲ ଚଲାବାର ପ୍ରତିଯୋଗିତା 2025 ମୂଲ ହେବା। ଡିସେମ୍ବର 6 ତାରିଖ ତକ୍ ହେବାର୍କେ ଥିବା ପ୍ରତିଯୋଗିତା ଥି 28ଟା ରାଜ୍ୟ ଆଉ ସବୁ କେନ୍ଦ୍ରଶାସିତ ଅଞ୍ଚଳନୁ 1000ନୁ ଅଧିକା ପ୍ରତିଯୋଗୀ ଭାଗ ନେବେ। ବରିଷ୍ଠ, କନିଷ୍ଠ ଆଉ ଉପକନିଷ୍ଠ ବର୍ଗ ଥି ନକ୍ସାପାଲି ଓଭରବ୍ରିଜ୍‌ନୁ ଇ ପ୍ରତିଯୋଗିତା ମୂଲ ହେବା ବୋଲି ଅତିରିକ୍ତ ଜିଲ୍ଲାପାଳ ଅଶୋକ ଭୋଇ ସୂଚନା ଦେଇଛନ୍। ନୂଆପଡ଼ା ଜିଲ୍ଲା ବୋଡେନ ବ୍ଲକ ଫରସରା ଗାଁନ ପ୍ରାଣୀ ଚିକିତ୍ସା ଶିବିର ହେଇଯାଇଛେ। ଶିବିର ଥି ଅଞ୍ଚଳର ଗୃହପାଳିତ ପ୍ରାଣୀମାନଙ୍କର ସ୍ୱାସ୍ଥ୍ୟର ଯାଞ୍ଚ କରାଯାଇକରି ଭିନ୍ ଭିନ୍ ଟିକା ଦିଆଯାଇଥିଲା। ବୌଦ୍ଧ ଜିଲ୍ଲା ପୁରୁଣା କଟକ ମିନି ଷ୍ଟାଡିୟମନ ମା ଭୈରବୀ ମହୋତ୍ସବ ଉଦ୍ଘାଟିତ ହେଇଯାଇଛେ। 6 ଦିନ ତକ୍ ହେବାର୍କେ ଥିବା ମହୋତ୍ସବ ଥି ସାଂସ୍କୃତିକ କାର୍ଯ୍ୟକ୍ରମ ସହିତେ ଖାଦ୍ୟ ମେଳାର ଆୟୋଜନ କରାଯାଇଛେ। ପହଲା ଦିନେ ଆଏଜ୍ କନ୍ଧମାଳ ସାଂସଦ ସୁକାନ୍ତ ପାଣିଗ୍ରାହୀ, ବୌଦ୍ଧ ବିଧାୟକ ସରୋଜ କୁମାର ପ୍ରଧାନ ଅତିଥି ଭାବେ ଯୋଗ ଦେଇଥିଲେ। ନୂଆପଡ଼ା ଜିଲ୍ଲା ଖଡ଼ିଆଲ ରାଜା ଆର୍ତ୍ତତ୍ରାଣ ହାଇସ୍କୁଲ ପଡ଼ିଆନ ଫୁଟବଲ ଟୁର୍ଣ୍ଣାମେଣ୍ଟ ଉଦ୍ଘାଟିତ ହେଇଯାଇଛେ। ଉଦ୍ଘାଟନୀ ଉତ୍ସବ ଥି ଖଡ଼ିଆଲ ବିଧାୟକ ଅଧିରାଜ ପାଣିଗ୍ରାହୀ ଯୋଗ ଦେଇଥିଲେ। ଆଏବା ମାସ 4 ତାରିଖ ତକ୍ ହେବାର୍କେ ଥିବା ପ୍ରତିଯୋଗିତା ଥି 69ଟା ଦଲ ଭାଗ ନେଇଛନ୍। ସାରା ରାଜ୍ୟେ ଶୀତର ପ୍ରଭାବ ଲାଗି ରହିଛେ। ଆଏଜ୍ ଶୀତ ସାମାନ୍ୟ କମିଛେ। ଆଏବା 3 ଦିନ ଭିତରେ ରାତିର ତାପମାତ୍ରା ଆହୁରି 2ନୁ 3 ଡିଗ୍ରୀ ତକ୍ ବଢ଼ିକରି ଶୀତ ଟିକେ କମିପାରେ ବୋଲି ଭୁବନେଶ୍ୱର ଆଞ୍ଚଳିକ ପାଣିପାଗ ବିଜ୍ଞାନ କେନ୍ଦ୍ର ତରଫୁ କୁହାଯାଇଛେ। କେତେଟା ଜାଗାନ କୁହୁଡ଼ି ଭିଲ୍ ହେଇପାରେ। ଆଏବା 24 ଘଣ୍ଟା ଭିତରେ ଝାରସୁଗୁଡ଼ା, ସୁନ୍ଦରଗଡ଼, କନ୍ଧମାଳ ଆଉ ଖୋର୍ଦ୍ଧା ଜିଲ୍ଲାନ ଶୀତ ଲହରୀ ଲାଗି ରହେବା ବୋଲି କେନ୍ଦ୍ର ତରଫୁ ସତର୍କ ସୂଚନା ଜାରି କରାଯାଇଛେ। ଶେଷେ ମୁଖିଆ ଖବର ଫେର୍ ଘାଏ। ନୂଆଦିଲ୍ଲୀନ ଜାତୀୟ ଜଳ ପୁରସ୍କାର 2024 ପ୍ରଦାନ କଲେ ରାଷ୍ଟ୍ରପତି। ଭଲ୍ ପ୍ରଦର୍ଶନ ଲାଗି କଳାହାଣ୍ଡି ସହିତ ଓଡ଼ିଶାର ପାଞ୍ଚଟା ଜିଲ୍ଲା ପୁରସ୍କୃତ। ପ୍ରଧାନମନ୍ତ୍ରୀ ଆଏବାକାଲି ପିଏମ୍ କିଷାନ ସମ୍ମାନ ନିଧି ଯୋଜନାର ବାଣ୍ଟବେ 21 ନମ୍ବର କିସ୍ତି। 2 ଦିନିଆ ଜିଲ୍ଲାପାଳ ସମ୍ମିଳନୀକେ ଉଦ୍ଘାଟନ କଲେ ମୁଖ୍ୟମନ୍ତ୍ରୀ। ମିଶନ ମୋଡ୍ ଥି କାମ କରବାର୍‌କେ ଦେଲେ ପରାମର୍ଶ। ସୁଶୀଲ ମେହେର ହେବେ ଇ ବଛର ବରଗଡ଼ ଧନୁଯାତ୍ରାର କଂସ ମହାରାଜ। ଆଉର୍ ସମ୍ବଲପୁରନ ଡିସେମ୍ବର 2ନୁ ଜାତୀୟ ରୋଡ୍ ସାଇକେଲ ଚାଳନା ପ୍ରତିଯୋଗିତା 2025 ହେବା ମୂଲ। ଆଜିର୍ ଆଞ୍ଚଲିକ ଖବର ଇନ ଶେଷ ହେଲା। ଜୁହାର।